ମୋର୍ ନୂଆ ଭିଡିଓ ଥି ତମକେ ସ୍ୱାଗତ ଜନଉଛେଁ। ଯଦି ତମର୍ ପାଖେ ଫିର୍ ଲେମ୍ବୁ ଗଛଟେ ଅଛି, ଯଦି ଫୁଲ୍ ନି ହେବାର୍ କି ଫଲ୍ ନି ହେବାର୍, ଯଦି ଫୁଲ୍ ହଉଛେ ଆଉ ଛୁଟେ ଛୁଟେ କଷି ହଉଛେ ଆଉ ଝଡ଼ି ଯାଉଛେ, ଡିସେମ୍ବର ଜାନୁଆରୀ ଥି ଗୁଟେ କାମ୍ କରିଦେବ ନା, ବରଷ ଗୁଟା କିଛି କରି ନି ଲାଗେ। ଫୁଲ୍ ଫେର୍ ହେବା, ଫଲ୍ ଫେର୍ ହେବା, ଯେନ୍ ଝଡ଼ି ଯାଉଥିଲା ହେଟା ଫିର୍ ଠହରବା ଆଉ ଲେମ୍ବୁ ଗଛେ ଲେମ୍ବୁ ପୁରା ଲଦି ହେଇଯିବା। ଲେମ୍ବୁ ଗଛର ତଲର ସବୁ ଅନା ବନା ଲଟା, ସବୁ କଚରା ପହେଲା ସାଫ୍ କରିଦେବ। ଆଉ କୋଇଡ଼ ୟା କୁଦାରୀ ସାହାଯ୍ୟରେ ଗଛର ଚାରି ପାଖର ମାଟିକେ କୁଡ଼ିକିରା 6 ଇଞ୍ଚ ଲେଖା ମାଟିକେ ବହରେଇ ଦେବ। ବହରେଇ ଦେଲା ପରେ ଲେମ୍ବୁ ଗଛ ଚାରି ପାଖେ ଗୋବର ଖତ୍ ଦେଇଦେମା। ଗୋବର ଖତ୍ ଚାରି ପାଖେ ଭଲ୍ କରି ଦେଇଦେମା। ଗୋବର ଖତ୍ ଦେଇ ସାରଲା ପରେ ସେ ଗଛର ଜଲ୍ଲା କାଠର ସେ ଜଲ୍ଲା ଖାର୍‌କେ ଆନିକରା ଇଟା ବେଶୀ ନି ଦେମା, ଟିକେ ଟିକେ ହାଲକା ହାଲକା ଚାର୍ ବୁନ୍ଦର ଚାରି ପାଖେ ଇଟା ଖାଲି ଦେଇଦେମା। ଗୁଟେ ବାଲ୍ଟି, ଯେନ୍ ଜାଗାଥି ଫିର୍ 10 ଲିଟର ପାନି ନେଇଯିମା। 10 ଲିଟର ପାନି ନେଇକି ହେଥି 100 ଗ୍ରାମ ଗୁର୍ ଦେଇକିରା ଭଲ୍ କରି ଗୁଲି ଦେମା। ଆଉ ତାନୁ ହେଥି ଶୁଖା ସଡ଼ା ହୁଆ ଗୋବର ଖତ୍ ଦେଇକିରା ଗୁଲି ଦେମା ଆଉ ହେଟାକେ ଅଧା ଘଣ୍ଟା କି ଘଣ୍ଟେ ରଖିଦେମା ଭିଗେଇକିରା। ଅଧା ଘଣ୍ଟା ଘଣ୍ଟେ ଭିଗେଇକି ରଖି ସାରଲା ପରେ ହେ ପାଏନ୍‌କେ ଲେମ୍ବୁ ଗଛର ଚାରି ପାଖେ ଭଲସେ ଦେଇଦେମା। ପାଏନ୍ ଦେଲା ପରେ ଯେନ୍ ମାଏଟ୍ କୁଡ଼ିକିରା ଭରେଇଥିଲା, ସେ ମାଏଟ୍‌କେ ଗଛର ବୁନ୍ଦ୍‌ର ଚାରି ପାଖେ ଭଲ୍ କିରା ଦେଇକିରା ସମାନ ଲେବୁଲ୍ କରିକିରା ସେ ଉପରେ ଫେର୍ ଥରେ ଆଉ ପାଏନ୍ ଦେମା। ଆଉ ଏତ୍କି କାମ୍ କରି ସାରଲା ପରେ ବେଶୀ ପାଏନ୍ ଫିର୍ ନି ଦେବାର୍ କଥା। ବେଶୀ ପାଏନ୍ ଦେଲେ ଫିର୍ ଭଲ୍ କାମ୍ ନି କରେ। ଯେତେଖନ୍ ଗଛର ବୁନ୍ଦ୍ ଶୁଖିଗଲା ବାଗେର୍ ଲାଗ୍‌ବା, ହେତ୍କି ଖନ୍ ପାଏନ୍ ଦେବ। ଆଉ ଫିର୍ ବେଶୀ ଦିନ୍ ପାଏନ୍ ନି ଦେବ। ଦୁଇ ତିନ୍ ଥର୍ ପାଏନ୍ ଦେଇକିରା ବନ୍ଦ କରିଦେବ। ଯଦି ଫୁଲ୍ ହେଲା ବେଲେ ଅତ୍କା ପାଏନ୍ ହେଇଗଲେ ଫୁଲ୍ ଝଡ଼ି ଯିସି, ହେଥିର୍ ଲାଗି ବେଶୀ ପାଏନ୍ ନି ଦେବ। ଫୁଲ୍ ହେବାର୍ ବେଲେ ପାଏନ୍ ଦେବା ହିଁ ବନ୍ଦ କରିଦେବ। ଦେଖବ, ହେତ୍କି କରିଦେବ ତ ଲେମ୍ବୁ ଗଛେ ପୁରା ଭରପୁର ଲେମ୍ବୁ ପୁରା ଫଲବା। ମୋର୍ ଭିଡିଓ ଭଲ୍ ଲାଗଲା ତ ଲାଇକ୍, ସବସ୍କ୍ରାଇବ୍ କରିଦେବ।